ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଆପଣମାନକେ ସବୁବେଲେ ମୁଇଁ କହେସିଁ ଯେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍ ଆଉ ଆପଣଙ୍କର ଲାୟକ ଖବର, ଯେନ୍ଟାକି ଆପଣଙ୍କର ସାଙ୍ଗେ ଜଡ଼ିତ ଖବର ଆଏ, ସେ ସବୁ ଖବର ଆପଣମାନେ ଜାନି କାଜେ ପାଏବେ, ସେ ବିଷୟରେ ସୂଚନା ପାଏବେ। ଥମ୍ବନେଲ୍ ଦେଖିକିରି ଆପଣମାନେ ଆଜିର ବିଷୟବସ୍ତୁ ନିଶ୍ଚିତ ଭାବରେ ବୁଝି ଯାଇଥିବେ ଯେ ଆଜ୍ ଆମେ ଯେନ୍ ହୋମଗାର୍ଡ ନିଯୁକ୍ତି ବିଷୟରେ କଥା ହେମା, ଯେନ୍ତା କିଛି ମାସ ଆଘରୁ ହୋମଗାର୍ଡ ନିଯୁକ୍ତି ଲାଗି ବିଜ୍ଞପ୍ତି ଜାରି ହେଇଥିଲା। ଆଉ ତାର୍ ବାଦ ହୋମଗାର୍ଡ ନିଯୁକ୍ତି ପ୍ରକ୍ରିୟା ଆରମ୍ଭ ବି ହେଲା। ବହୁତ ଲୋକ୍ ଫର୍ମ ପକାଲେ ଓଡ଼ିଶା ସାରା, ଆପଣମାନେ ଦେଖିଥିବେ। ଆଉ ବହୁତ ଜାଗାରେ ପୋଷ୍ଟିଂ ହେଇଗଲାନ, ଆଉ ବହୁତ ଜିଲ୍ଲାରେ ଯେନ୍ମାନେ ନବନିଯୁକ୍ତ ମାନେ ହୋମଗାର୍ଡ ମାନେ, ଗୃହରକ୍ଷୀ ଯାହାକେ କହୁଛନ୍, ସେମାନେ ଦରମା ବି ଉଠେଇ ସାରଲେନ। କିନ୍ତୁ ସୁନ୍ଦରଗଡ଼େ ଏଖେନ୍ ଯାଏ ସେ ନିଯୁକ୍ତି ପ୍ରକ୍ରିୟା ଆରମ୍ଭ ବି ନିହା ହୁଏ। ଆରମ୍ଭ ହେଇଛେ କହେଲେ ଏତ୍କି ଏ ଯେ ଖାଲି ଇନେ ଫର୍ମ ପକେଇଛନ୍। ସେତେବେଲେ ସାରା ଓଡ଼ିଶାରେ ଚର୍ଚ୍ଚା ଥିଲା। ଆପଣମାନେ ଦେଖୁଥିବେ ଯେ ବିଭିନ୍ନ ନ୍ୟୁଜ୍ ଚ୍ୟାନେଲ, ଯେନ୍ଟା ମୁଖ୍ୟଧାରାର ନ୍ୟୁଜ୍ ଚ୍ୟାନେଲ ଆପଣମାନେ ମାନୁଛନ୍, ସେ ନ୍ୟୁଜ୍ ଚ୍ୟାନେଲରେ ଦେଖଉଥିଲେ ଯେ ଇନେ PhD ପିଲା ବି ପକେଇଛନ୍ ହୋମଗାର୍ଡ ଲାଗି, ଇନେ ଇଞ୍ଜିନିୟର ବି ପକେଇଛନ୍, ଆଉ ପ୍ଲେନ୍ ଗ୍ରାଜୁଏସନ୍ ପକେଇଛନ୍, ଆଉ ବହୁତ ପ୍ରକାର ପିଲା ପକେଇଛନ୍, ମାନେ ନିଯୁକ୍ତି ପାଇକେ ଯେ ହୋମଗାର୍ଡ ରୂପରେ। ଦର୍ଶକ ବନ୍ଧୁ, ଇଟା କାଣା ଦର୍ଶଉଛେ? ବେକାରୀ ସମସ୍ୟା ବହୁତ ଅଛେ। ଆମେ ତ ଆମର ଜିଲ୍ଲା କଥା କହେମା, ଇନେ ସର୍ବବୃହତ୍ କୋଇଲା ଖଣି ରହେଲେ ବି କାଣା ବେକାର ବୁଲୁଛନ୍, ପାଠ ପଢୁଆ ପିଲା ବି ବେକାର ବୁଲୁଛନ୍। ଆଉ ସେ ତାର ଉଦାହରଣ ଆପଣମାନେ ଇ ନିଯୁକ୍ତି ପ୍ରକ୍ରିୟା ସମୟରେ ଦେଖିକାଜେ ପାଇଥିବେ। ବିଭିନ୍ନ ଇଣ୍ଟରଭ୍ୟୁ ବି ଟିଭି ଗୁରାଥି ଦେଖଉଥିବା, ପେପରରେ ବି ବାହାରଲା, ଆପଣମାନେ ଦେଖୁଥିବେ। ବେକାରୀ ସମସ୍ୟା ତ ଅଛେ। ଆମର ଇନ ନେତାମାନେ ବେକାରୀ ସମସ୍ୟା ଦୂର କରିଦେମୁ କହେଲେ, ଖଣି ଖଦାନ ଅଛେ କହିକିରି, ଆଉ ଏଖେନ୍ ହାତ ବାନ୍ଧିକିରି ବଇଛନ୍, ଆଉ PC CC ଥି ଆରାମସେ ଚୁପ୍ ହେଇକିରି ଅଛନ୍। କିନ୍ତୁ ଯେନ୍ମାନେ ଚାକରି ପାଇବାର ଆଶାୟୀ ଅଛନ୍, ଯୁବକମାନେ ଅଛନ୍, ଅଧା ଯୁବକ ତ କଣ୍ଟ୍ରାକ୍ଚୁଆଲ ଚାକରି ଥି ତାଙ୍କର ଜୀବନ ସରି ଯାଉଛେ, ମାନେ ନିଯୁକ୍ତି ନି ପାଇ ପାରବା। ଆଉ ଯେନ୍ଟା ବି ସରକାର ବାହାର କରୁଛେ ଏନ୍ତା, ଯେନ୍ତା କି ଇଟା ଆପଣଙ୍କର ହୋମଗାର୍ଡ ନିଯୁକ୍ତି, ସେଟା ଏଖେନ୍ ଯାଏ ହେଇ ନିହା ପାରେ। ବହୁତ ଜାଗାଥି ହେଇଗଲାନ, କିନ୍ତୁ ସୁନ୍ଦରଗଡ଼େ ଜିଲ୍ଲା ପ୍ରଶାସନ ଏତ୍କି ଢିଲା କାଁଜେ ଅଛେ? ସୁନ୍ଦରଗଡ଼େ ପୁଲିସ ପ୍ରଶାସନ ଏନ୍ତା ଢିଲା କାଁଜେ ଅଛେ? ସୁନ୍ଦରଗଡ଼େ ଗୃହ ବିଭାଗ ଏନ୍ତା ଢିଲା କାଁଜେ ଅଛେ? କିଛି ମାସ ଆଗରୁ ଆପଣମାନେ ପେପରରେ ବି ପଢ଼ିଥିବେ, ଯେନ୍ତା କିଛି ଧୂଆଁ ଉଠଲା, ମାନେ ନିଆଁ ନି ଥିଲେ ତ ଧୂଆଁ ନି ଉଠେ। ଧୂଆଁ ଏଥିର୍ଲାଗି କହୁଛେଁ ଯେ, ମାନେ ବହୁତ ଲୋକ୍ ପରେ ହୋମଗାର୍ଡ ନିଯୁକ୍ତିରେ ଚାକିରି କରେଇଦେବେ କହିକିରି, ମାନେ 30,000, 40,000, ଇଭିନ୍ ଲାଖେ ଟଙ୍କା ବି ନେଇଯାଇଥିଲେ। ହେନ୍ତା ଆରୋପ ଆସ୍ଲା, ସତ୍ ଆଏ କି ମିଛ୍ ଆମେ ସେ ତାର୍ ଉପରେ ନି ଯାଉଁ, ମାନେ ଯେନ୍ଟାକି ପେପରରେ ବାହାରିଥିଲା, ସେଇଟାକେ ଆମେ କହୁଛୁଁ। କିନ୍ତୁ ଦର୍ଶକ ବନ୍ଧୁ, ଇଟା କିଛି ନୂଆ କଥା ନୁହେଁ। ଯେନେ ଆମ୍ବୁଲାନ୍ସ ଡ୍ରାଇଭର ନାଁରେ ଲାଖ ଟଙ୍କା ନେଇଯାଉଛନ୍ ଚାକିରି ଦେବାର୍ ଲାଗି କହିକିରି, ଯେନେ ଆପଣଙ୍କର ସାମାନ୍ୟ ସିକ୍ୟୁରିଟି ଗାର୍ଡ ଲାଗି 20,000 ନୁ 50,000, 70,000 ଟଙ୍କା ନେଇଯାଉଛନ୍, ସାମାନ୍ୟ ଆଟେଣ୍ଡାଣ୍ଟ ହସ୍ପିଟାଲ ମାନକେ ଯେନ୍ ଅଛେ, CHC ହଉ କି ଆମର NTPC ହଉ, ସେଥିର୍ ଲାଗି ଲାଖ ଟଙ୍କା ତକ୍ ନେଇଯାଉଛନ୍। ଆଇଦର ସବୁତ ଯଦି ବି ନି ହେଲେ ବି, ମାନେ ମିଛ୍ କଥା ନୁହେଁ। ଇ ବିଷୟ ଯେତ୍କି କହେଲି ମୁଇଁ, କେଭେ ନା କେଭେ ମୁଇଁ ଆପଣଙ୍କର ସାମ୍ନାଥି ପ୍ରୁଫ୍ ବି ଆନିକିରି ରଖିଦେବି। ଦର୍ଶକ ବନ୍ଧୁ, ଯେନ୍ତା କହେଲି, ନିଆଁ ନି ଥିଲେ ଧୂଆଁ ନି ଉଠେ। ଭାବୁଁ ବେଲେ ଇଥିର୍ ଲାଗି କାଁଜେ ପଇସା କାରବାର ନି ହେଇଥିବା କହିକିରି ଆମେ ଭାବମା। କିନ୍ତୁ ଯେହେତୁ ସବୁତ ନିନ, ଆମେ କହି ନି ପାରୁଁ, କିନ୍ତୁ ପେପରରେ ବାହାରିଥିଲା, ହେତ୍କି ତ ଆମେ ଆଲୋଚନା କରିପାରୁ। ମୂଳ କଥା ହେଲା ଦର୍ଶକ ବନ୍ଧୁ, ଯେ ଗୁଟେ ଗୁଟେ ଜିଲ୍ଲାରେ ଯଦି ନିଯୁକ୍ତି ପ୍ରକ୍ରିୟା ସରଲାନ, ପୋଷ୍ଟିଂ ହେଇ ସାରଲାନ, ବେଲେ ଇନେ ପ୍ରାୟ 110ଟା କେତେ ପୋଷ୍ଟ ଅଛେ, ଯେନ୍ 10,000 ନୁ ଉର୍ଦ୍ଧ୍ୱ ପିଲା ପକେଇଛନ୍, ନିଯୁକ୍ତି ପ୍ରକ୍ରିୟା ଆରମ୍ଭ କାଁଜେ ନି ହୁଏ? ଦର୍ଶକ ବନ୍ଧୁ, ଭାବୁନ୍, ଯେନ୍ ମାନେ ଇଥିର୍ ଲାଗି ଦାୟୀ ଆନ୍, ସେମାନେ ଉତ୍ତରଦାୟୀ ଆନ୍ କି? କିନ୍ତୁ ସେମାନେ କିଛି କହେବାର୍ ନୁ ଲୁକୁଛନ୍। ମେ ବି ଇଥିର୍ ଲାଗି ଗୁଟେ କମିଟି ଗଠନ ହେବାର କଥା, କମିଟି ତାନୁ ପ୍ରକ୍ରିୟା ଆରମ୍ଭ କରବାର କଥା, କିନ୍ତୁ କମିଟି ଏଖେନ୍ ଯାଏ ଗଠନ ହେଇଛେ? ନିଶ୍ଚିତ ଭାବରେ ନି ହେଇଥିବା କହିକରି ନିଯୁକ୍ତି ପ୍ରକ୍ରିୟା ଧିମେଇ ଯାଇଛେ। ନୂଆ ସରକାର ଆଏଲା ବେଲେ କିଛି ତ ନିଯୁକ୍ତି ବାହାରଲା, କିନ୍ତୁ ଆମର୍ ସୁନ୍ଦରଗଡ଼ ଲେଖେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଥି କିଛି ଆଦିବାସୀ, କିଛି ଜେନେରାଲ, କିଛି ଅନ୍ୟ ଜାତିର ଲୋକ୍ ତ ଚାକିରି ପାଇଥିତେ ନା। ସେଟା ହୋମଗାର୍ଡ ହିଁ କାଁଜେ ନି। କିନ୍ତୁ ନିଯୁକ୍ତି ପ୍ରକ୍ରିୟା ଆରମ୍ଭ ହିଁ ଯଦି ନି ହେବା ବେଲେ ସେମାନେ ଚାକିରି ପାଏବେ କେଁ? ଆମେ ଯେନ୍ତା ବିଭିନ୍ନ ମାଧ୍ୟମରେ ଦେଖୁଛୁଁ, ଦୁସରା ଷ୍ଟେଟ୍ ମାନକେ ବିଭିନ୍ନ ଡିପାର୍ଟମେଣ୍ଟରେ ଚାକିରି ବାହାରୁଛେ, ପରୀକ୍ଷା ଦଉଛନ୍, କିନ୍ତୁ ପରୀକ୍ଷା ଫଳ ନି ବାହାରବା। ପିଲାମାନଙ୍କର ବୟସ ଭାଗି ଦଉଛେ, କିନ୍ତୁ ରିକ୍ରୁଟମେଣ୍ଟ ନି ବାହାରବା। କିନ୍ତୁ ଇନେ ବାହାରିକିରି ବି ତାର୍ ପରୀକ୍ଷା ନି ହେବାର୍ ଯେ କେହି ନିଯୁକ୍ତି ପାଏବା କହିକିରି। ବେଲେ ଇଟା ହେଇପାରେ, ମାନେ ସରକାରକେ ଆମର୍ ସୁନ୍ଦରଗଡ଼ର ଯେନ୍ ଅଫିସର ମାନେ ଅଛନ୍, ବଦନାମ କରିକେ ଚାହୁଁଛନ୍, ହେଥିର୍ ଲାଗି ନିଯୁକ୍ତି ପ୍ରକ୍ରିୟାକେ ଧିମେଇ ଦେଇଛନ୍ କାଁ? ସରକାରରେ ଯେନ୍ ମନ୍ତ୍ରୀ ମାନେ ଅଛନ୍, ଯେନ୍ ମାନେ କି ଗ୍ରସ୍ତ କରୁଛନ୍ ସୁନ୍ଦରଗଡ଼ ବାରମ୍ବାର, ସେମାନେ ଦେଖବାର୍ କଥା ଯେ ଇନେ ହୋମଗାର୍ଡ ନିଯୁକ୍ତି ପ୍ରକ୍ରିୟା କାଁଜେ ଧିମେଇ ଯାଇଛେ କହିକି। ଇନେ ଯେନ୍ ଗୃହରକ୍ଷୀ ବାହିନୀ ଅଛନ୍, ତାଙ୍କର ସଭାପତି ହଉନ୍ କି ତାଙ୍କର ଯେନ୍ ଅଥରିଟି ଅଛନ୍, ସେମାନେ ଦେଖବାର୍ କଥା ଯେ କାଁଜେ ଇନେ ନିଯୁକ୍ତି ପ୍ରକ୍ରିୟା ଧିମେଇ ଯାଇଛେ କହିକିରି। ଆଉ ସୁନ୍ଦରଗଡ଼େ ତ ଆମର୍ ଇନେ ସହେବାର୍ ଶକ୍ତି ବହୁତ ଅଛେ ଲୋକମାନଙ୍କର, ସେଇ ହିସାବରେ ଯୁବକମାନଙ୍କର ବି ସହେବାର୍ ଶକ୍ତି ବହୁତ ଅଛେ। ଗ୍ରାଜୁଏସନ୍ ନୁ, PhD ନୁ ନେଇକିରି ଇଞ୍ଜିନିୟର ଛାତ୍ର ଯେନ୍ ମାନେ କି ପଢ଼ି ସାରିଛନ୍, ତାଙ୍କେ ଯଦି ଚାକିରି ନି ମିଲବାର୍ ଏତ୍କି ଦିନୁ ଚୁପ୍ ଅଛନ୍, ଏଖେନ୍ ହୋମଗାର୍ଡ ଲାଗି ପକେଇଛନ୍, ଆବେଦନ କରିଛନ୍, ଆଉ ତାଙ୍କେ ନିଯୁକ୍ତି ପ୍ରକ୍ରିୟା ଆରମ୍ଭ ନି ହୁଏ କହିକିରି ସେମାନେ କାଣା ଅଭିଯୋଗ କରବେ, ଯେନ୍ ମାନେ ହେତ୍କି ଦିନୁ ଚୁପ୍ ଅଛନ୍? ସୁନ୍ଦରଗଡ଼ର ରକତ ଥି ତ ସେଟା ନି ନ ଯେ ମାନେ ଅଭିଯୋଗ କରବେ, ନିଜର ହକ୍ ନିଜେ ମାଗବେ କହିକିରି। ଇନେ ତ ଦେଖୁଛନ୍, ବାହାରର ଲୋକ୍ ଆସିକିରି ଇନର ଲୋକର ହକ୍ ଖାଉଛନ୍, କିନ୍ତୁ କେହି କିଛି ନି କରବା। ସରକାରୀ ସହାୟତା ଇଟା ଯେନ୍ତା ନିଯୁକ୍ତି ପ୍ରକ୍ରିୟା ମାଧ୍ୟମରେ ବାହାରୁଛେ, କିନ୍ତୁ ନିଯୁକ୍ତି ବି ନି ହେବା। ତୁମେ ଯଦି ଗୁଟେ ହୋମଗାର୍ଡ ନିଯୁକ୍ତି ଥି ବରଷ ବରଷ ଲାଗବା ବେଲେ ବାକି ନିଯୁକ୍ତି ପ୍ରକ୍ରିୟା ତ ଛାଡ଼ି ଦିଅ, ଲାଷ୍ଟକେ ହୋମଗାର୍ଡ ବି ଆଉଟସୋର୍ସିଂ କରବ କାଏଁ? ମାନେ ବହିର୍ତ୍ସୁ ସଂସ୍ଥାକେ ଦେବ କାଏଁ? ଇ ପ୍ରଶ୍ନର ଉତ୍ତର କିଏ ଦେବା? ଆମର ଜିଲ୍ଲାର ଜିଲ୍ଲାପାଳ ଦେବେ କି ଆମର ଜିଲ୍ଲାର ଆରକ୍ଷୀ ଅଧୀକ୍ଷକା ଦେବେ କି ଆମର ରିଜର୍ଭର RI ଦେବେ କି ଗୃହରକ୍ଷୀ ବାହିନୀ ଥି ଯେନ୍ ମାନେ ନେତୃତ୍ୱ ନଉଛନ୍ ସେମାନେ ଦେବେ? ପ୍ରଶ୍ନ ତ ଗୁଟେ ଆଏ, ଯଦି କିଛି ଜିଲ୍ଲା ମାନକେ ନିଯୁକ୍ତି ହେଇ ସାରିଛେ, ନିଯୁକ୍ତି ପ୍ରକ୍ରିୟା ପରୀକ୍ଷା ପତର ହେଇକିରି ଯଦି ଲୋକ୍ ପରୀକ୍ଷା ଦେଇକିରି ଚାକିରି ପାଇ ସାରଲେନ, ହୋମଗାର୍ଡ ହିସାବରେ ଅବସ୍ଥାପିତ ହେଇ ସାରଲେନ, ଦରମା ଉଠେଇ ସାରଲେନ, ବେଲେ ସୁନ୍ଦରଗଡ଼େ କାଁଜେ ନି ହେବା? ଆପଣ ଇ ବିଷୟରେ କିଛି ଜାଣିଛନ୍ କେଁ ଦର୍ଶକ ବନ୍ଧୁ? ଆପଣ ଆବେଦନ କରିଛନ୍ କେଁ? ହେଲେ ନିଶ୍ଚିତ ଭାବରେ ମତେ କମେଣ୍ଟ ମାଧ୍ୟମ ଥି ଜନାବେ ଯେ ଇ ନିଯୁକ୍ତି ପ୍ରକ୍ରିୟା କେଭେ ସମ୍ପୂର୍ଣ୍ଣ ହେବା। 110 କି 120 ଯେନ୍ ପୋଷ୍ଟ ବାହାରିଛେ ଗୃହରକ୍ଷୀ ବାହିନୀର, ସେଟା କେଭେ ଫୁଲଫିଲ୍ ହେବା? ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯଦି ଆପଣ ଭାବୁଛନ୍ ଯେ ଇ ନିଯୁକ୍ତି ପ୍ରକ୍ରିୟା ଜଲ୍ଦି ହଉ, ହେଲେ ନିଶ୍ଚିତ ଭାବରେ ମୋର୍ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଲାଇକ୍ କରୁନ୍, ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।